କେଜି ଦେଲା, ତାପରେ ଲ ବୋଲିକରି କହେଲୁ, ଇ ଭଳିଆ ଆମେ ବିଭିନ୍ନ ସବଜେକ୍ଟ ସଂଖ୍ୟା ଉପରେ ବି ୟୁଜ୍ କରିପାରମା, ପିକ୍ଚର ସ୍ତମ୍ଭ ଫସ୍ତମ୍ଭ ଟାଇପର ୟୁଜ୍ କରିପାରମା, ଅପୋଜିଟ୍ ୱାର୍ଡ ୟୁଜ୍ କରିପାରମା। ଏଟା ଲେଟର ଜାଗାରେ ବିଭିନ୍ନ ଏଟା ଅକ୍ଷରକେ, ପିକ୍ଚରକେ ନେଇକରି ବି ଆମେ, ସଂଖ୍ୟାକେ ନେଇକରି ବି ଆମେ ଇତାର ଉପରେ ୟୁଜ୍ କରିପାରମା। ତାର ଦୁକାନ ସାମନାରେ ପଡ଼ିଥିଲା ଏ ଭଙ୍ଗା ଡବା ଗୁଟେ, ଏଟା ମୋର୍ କାମର ଜିନିଷ ଏ। ଫାଟିଗଲା, ସେ ଫିକି ଦେଇଥିଲା। ଏଟା କିଛି ଆଇସ୍କ୍ରିମ୍ ଷ୍ଟିକ୍ ନିଆ ହେଇଛି। ଗୁଟେ ୱାର୍ଡ ଆମେ ଡାକିଲୁ, ଏଟା ହେଲା ହା, ହା ଲେଖା ହେଇଛେ, ଏଟା ଲେଖା ହେଇଛେ, ପି ଲେଖା ହେଇଛେ। ଦୁଇଟାକେ ଜଏଣ୍ଟ କରବା। ପିକ୍ଚରଟେ ବି ପାଇଲା, ଆଉ ୱାର୍ଡଟେ ବି ପାଇଲା। ଆଉ ଏଇଟା ଯେତେ ଦିନ ରଖଲେ ବି ରହବା। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଦେଖବାକେ ମିଲବା ଆପଣମାନକେ। ନ୍ୟୁଜ୍ ପେପରର ଗୋଟେ କାଣା କହେସୁଁ ଏଟାକେ ଆମେ, ପେଚା, ପେଚା ତିଆରି ହେଇଛେ ନ୍ୟୁଜ୍ ପେପରର। ସେ ଭଳିଆ ନ୍ୟୁଜ୍ ପେପରର ଆମେ ରୋଲ୍ ତିଆରି କରିକି, ଷ୍ଟିକ୍ ବନେଇ କରି ଆମେ ବିଭିନ୍ନ ସିଜନ୍ ରହେ, ବିଭିନ୍ନ ସିଜନ୍ ଯେନ୍ଟା ଅଛେ, ନାଁ ଲେଖା ହେଇଛେ, ଉଲ୍ଟେଇ ଦେମା, ତାର ଲିଙ୍କେଜ୍ ଜିନିଷଟା ପାଇପାରବେ। ଏଟା ଆକ୍ଚୁଆଲି କଲରଫୁଲ୍ ହେଇଥିଲେ ଆଉ ଟିକେ ଭଲ୍ ଲାଗିଥିତା। ଏଭଳି ଆମେ ଅପୋଜିଟ୍ ମାର୍କରରେ ଲେଖିପାରମା। ମାର୍କରରେ ଲେଖିକରି କ ସ୍ତମ୍ଭ ବି ୟୁଜ୍ କରିପାରମା, ଯୋଗ ବିଯୋଗ ବି ଆମେ ଶିଖେଇ ପାରମା, ବିଭିନ୍ନ ଟପିକ୍ ଉପରେ ଆମେ ୟୁଜ୍ କରିପାରମା। ଆଉ ଏଟା ତିଆରି ହେଇଛେ, ଏଟା ସାଧା କୋଠାରେ ତିଆରି ହେଇଛେ। ଜିଲ୍ଲା ମାନେ ଜାଣବାର୍ ଲାଗି ଏଟା ଗୋଟେ ଚାର୍ଟ କରାହେଇଛେ। ଏଟାକେ ଆପଣମାନେ ଅଲଗା ଷ୍ଟାଇଲରେ ବି ଡେକୋରେଟ୍ କରିପାରବେ। ଏଟା ବି ଏନ୍ତା ପୁଠାରୁ ଏକା ତିଆରି ହେଇଛେ, ଯେନ୍ଟା ଫିକି ଦିଆ ପୁଠାରୁ। ରାଜଧାନୀ ଦେଖାବାର ଲାଗି ସେ ଭଳିଆ ଗୋଟେ ଚାର୍ଟ ତିଆରି କରାହେଇଛେ। ଏଟା ୟେଷ୍ଟରଡେ, ଟୁଡେ, ଟୁମାରୋ ଦେଖାବାର ଲାଗି ୱିକ୍‌ର କରାହେଇଛେ। ତ ଇ ଜାଗାରେ ଆମେ ଜରି ପେଷ୍ଟ କରି କରି ପୂର୍ବବର୍ତ୍ତୀ, ପରବର୍ତ୍ତୀ, ମଧ୍ୟବର୍ତ୍ତୀ, ହେଟା ବି ଆମେ ୟୁଜ୍ କରିପାରମା। ଇତାର ଉପରେ ବିଫୋର କ୍ଲିପ୍ସ ଦେଖାବାର ଲାଗି କରାହେଇଛେ। ଏଟା ମୁଭେବଲ୍ ଅଛେ, ଆମେ ମୁଭ୍ କରି କରି ଦେଖେଇ ପାରମା। ପୃଥିବୀର ଗତି, ଚନ୍ଦ୍ରର ଗତି, ଏସବୁ ଆମେ ପିଲାକେ କନସେପ୍ଟଟା ଦେଇପାରୁ। ଇ ଭଳିଆ ଚାର୍ଟଟେ କରାହେଇଛେ, ଯେନ୍ଟାକି ମୋର୍ ସ୍କୁଲରେ ଗୋଟେ ଫ୍ଲାକ୍ସ ବ୍ୟାନରରେ ଲାଗିଛେ। ଫ୍ଲାକ୍ସ ବ୍ୟାନରରେ ଲାଗିଛେ, ପିଲା ସବୁବେଲେ ତାର ଉପରେ ନଜର ପଡୁଛେ, ତାକେ ରିକଲ୍ ହଉଥିବା। ତାପରେ ଲାଷ୍ଟରେ ଆପଣମାନକେ ଗୋଟେ ମ୍ୟାଜିକ୍ ମାଧ୍ୟମରେ ଗୋଟେ TLM ଦେଖାମି। ତ ଇଟା ଦେଖୁନ୍, ଇନ ପିଲାକେ ଗୋଟେ ଭାବବାର୍ ଲାଗି କହେବେ। ଇନ ଦେଖଲା ପରେ ଜଣେ ଭାବବେ, ଆପଣ ଭାବନ୍, ଇନ ଗୋଟେ ଭାବନ୍। ପାରା। ଆପଣ ନାଇଁ କହେବେ, ନାଇଁ କହେବେ। ଅଛେ କି? ଦେଖୁନ୍, ଇ ଲାଇନରେ ଅଛେ କି? ହଁ କି ନାଇଁ କହେବେ। ଏ ଲାଇନରେ ଅଛେ କି? ହଁ। ଅଛେ। ଏ ଲାଇନରେ ଅଛେ? ଏ ଲାଇନରେ ଅଛେ? ଏ ଲାଇନରେ ଅଛେ? ହେଁ? ଆମେ ଫେର୍ ଏତାର ପଛଆଡ଼କେ ପଲେଇ ଆସ୍ମା। ଆପଣ ମୟୂର ଭାବିଛନ୍। ପିଲାକେ ବିଭିନ୍ନ ଷ୍ଟୋରି ଲାଗି ଏଟା ବି ହେନ୍ତା ଫିକି ଦିଆ ଜିନିଷ୍, ଷ୍ଟ୍ରଟେ ଲାଗିଛେ, ଅଗରବତୀର କାଠି ଗୁଟେ ଲାଗିଛେ, ଆଉ କୋଠାର କଟା ହେଇଛେ। ଏଟା ଚେରେକେ ଆମେ ଉଡ଼େଇ କରି ଦେଖେଇ ପାରମା। ଇ ଜିନିଷଟା କାଣା କରବେ, ସାମନାରେ ଗୁଟେ